ରାଧେ କୃଷ୍ଣା ଭକ୍ତ ବୃନ୍ଦ, ଆଏଜ୍ ଆମେ ଜାନ୍ମା ଗୁରୁ ଶିଷ୍ୟର ବିଷୟରେ। ଆଏଜ୍ ଆମେ ଜାନ୍ମା ଗୁରୁ ଶିଷ୍ୟଙ୍କର ବିଷୟରେ, ଯେନ୍ଟା କି ଆମେ ଗୁରୁଙ୍କେ ଅପମାନ କରୁଛୁଁ, ତାଙ୍କର୍ କଥା ଆମେ ନି ବୁଝବାର୍, ଆଉ ଗୁରୁକେ ଗୁରୁ ହିସାବରେ ଆମେ ନି ଦେଖବାର୍, ଅସମ୍ମାନ କରୁଛୁଁ। ଆମେ ଗୁରୁକେ ଗୁରୁ ହିସାବରେ ଦେଖବାର୍ କଥା। ଯେନ୍ତା ବି ହଉ, ହମକେ କିଛି ଶିକ୍ଷା ଦେଇଛନ୍, କିଛି ଉପଦେଶ ଦେଇଛନ୍, ମାନେ ଗୁରୁ ମାନିଛୁଁ, ମାନେ ଗୁରୁ ହିସାବରେ ଦେଖବାର୍ କଥା। ବେଲେ ଆଏଜ୍ ଗୁଟେ ଗୁରୁ ଶିଷ୍ୟର ଗୁଟେ କାହାଣୀଟେ କହେବି। ଗୁଟେ ଜାଗାନେ ଗୁରୁ ଆଉ ଶିଷ୍ୟ, ଅନେକ ଶିଷ୍ୟ ଥିଲେ। ତାର୍ ବାହାରେ ଗୁଟେ ଶିଷ୍ୟର ମୁଇଁ କାହାଣୀ ସେଟା କହୁଛେଁ। ଅନେକଟା ବହୁତ ବହୁତ ଶିଷ୍ୟ ଥିଲେ, ବେଲେ ସେଥିରେ ଗୁଟେର କହେବି। ହେଲେ ଦିନେ ଇଟା ତାଙ୍କର୍ ଗୁରୁ କହେଲେ, ଇତାର୍ କାମ୍ ବୁତା ଦେଖିକରି, ମାନେ ସେ ଯେନ୍ ଥିଲା, ସେ ତାଙ୍କର୍ ଗୁରୁଙ୍କର୍ ଯେନ୍ ଗୃହ ଥିଲା, ସେ ଗୃହରେ ଯେନ୍ ତାଙ୍କର୍ ଆଶ୍ରମ ଥିଲା, ସେ ଆଶ୍ରମରେ କିନି ସେ ଶିଷ୍ୟ ସବୁନୁ ପ୍ରଧାନ ଥିଲା। ଆଉ ସେ ଡେଲି ବଣ୍ଢା ଚତରା କରେ, ପାଏନ୍ ଆନେ, କାଠ ପତର୍ ଆନେ, ଆଉ କାଠ ପତର୍ ଆନେ, ସେବା କରେ, ଗୁରୁମା ଗୁରୁପାଙ୍କର ବି ସେବା କରେ। ଭଲ୍ କରି ମୁଇଁ କିଛି ସେବା ପାଇପାରବି, କିଛି ତା ଗୁରୁଙ୍କର ସେବା କରବି, କିଛି ପାଇପାରବି କହିକରି ସେ ତାର୍ ମନରେ ଜାନିକରି ସେ ଗୁରୁଙ୍କର ସେବା କରତେଲ୍ ଗଲା। ହେଲେ ଗୁରୁଙ୍କର ସେବା କରତେଲ୍ ଯାଉଛେ, ଯାଉଛେ। ହେଲେ ଗୁରୁ ଦିନେ, ଇଏ କେତେକର୍, ଇ ଶିଷ୍ୟଟା ମୋର୍ କେତେକର୍ ଆଏ କହିକରି ପରୀକ୍ଷା କଲେ। ଶିଷ୍ୟକେ ଗୁରୁ ପରୀକ୍ଷା କଲେ, ତାର୍ ମାନେ ଶିଷ୍ୟକେ ଯେ ପରୀକ୍ଷା ଯେତେଖନ୍ କରଲେ, ବେଲେ ଶିଷ୍ୟକେ ଡାକଲେ ଆଉ କହେଲେ, ଆଏଜ୍ ଏତ୍କି ଏତ୍କି କାମ୍ କରିଦେ, ଆଉ ତୁଇ ମୋ ଠାନ୍କେ ଆସ୍ବୁ, ଆଉ ବଢ଼ିଆ ମୁଇଁ ଗୁଟେ ତୋତେ ମନ୍ତ୍ରଟେ ଦେବି। ସେ ମନ୍ତ୍ରଟା ଯଦି ତୁଇ ପାଠ କଲୁ, ଘୋଷଲୁ, ହେଲେ ତୋତେ ବହୁତ ବଡ଼ ଜିନିଷଟେ ମିଲବା। ସେ ମନ୍ତ୍ରକେ ତୁଇ ପାଠ କରବୁ, ତୋତେ ମୁଇଁ ଦେବି। ସେ ଖୁସ୍ ହେଇଗଲା। ଆରାମସେ ସକାଲୁ ଉଠଲା, ସକାଲୁ ଉଠିକରି ନିତ୍ୟକର୍ମ କରିକରି, ବଣ୍ଢା ଚତରା ସବୁ ଯେନ୍ଟା କରବାର୍ କଥା କରିକରି, ସବୁ ଓକେ କରିକରି, ସେନୁ ଯେତେଖନ୍ ଗୁରୁ ପାସ୍କେ ଗଲା, ଗୁରୁକେ କହେଲା, ପ୍ରଭୁ, ତୁମେ ମତେ କିଛି ଦେବି କହୁଥିଲ, ଦିଅ, ଗୁରୁଦେବ କହେଲା। ହେଲେ ତାର୍ ଯେନ୍ ଗୁରୁ ଥିଲେ, ସେମାନେ କହେଲେ, କାନ୍କେ ଆନ୍ କହେଲେ। କାନ୍କେ ଆନ୍ଲା ବେଲେ କାନ୍ନେ ପୁରା ଧୀରେ ସେ କହେଲେ, ରାମ, ରାମ ବୋଲିକିରି କହେଲେ, ଆଉ ଇ ଜିନିଷଟାକେ ତୁଇ ସଦାବେଲେ ତୁଇ ଭଜବୁ। ସେଟା କହେଲେ, ସଦାବେଲେ ତୁଇ ଇ ଜିନିଷଟା ଭଜବୁ। ଇ ମନ୍ତ୍ରଟା ତୁଇ କାହାକେ ବତାବୁନି, ଦେଖ, ତୁଇ କାହାକେ ବତାବୁନି, ତୋର୍ ଛଡ଼ା କେହି ନି ଜାନବାର୍ କଥା, ଆଉ ଏଟାକେ ତୁଇ ସଦାବେଲେ ଭଜବୁ। ହେଲେ ଶିଷ୍ୟ ପୁରା ଖୁସ୍ ହେଇଗଲା, ପୁରା କେତନି କେତନି ପୁରା ଖୁସ୍ ହେଇଗଲା, ନାଚତେଲ୍ ଟେକତେଲ୍, ନାଚତେଲ୍ ଟେକତେଲ୍, ନାଚତେଲ୍ ଟେକତେଲ୍ ପୁରା ଖୁସ୍ ହେଇତେଲ୍ ତ ଯାଉଛେ, ଗଲା। ହେଲେ ଯାଉଥାଏ, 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 ବାଟେ ଦେଖଲା ଯେ ଗୁଟେ ଚରୁଆ ମାନେ ଅଛନ୍, ଚରଉଥିଲେ। ସେମାନେ ତାକେ ଦେଖିଲେ କି ଏ ଫଲନା ରାମ ରାମ ବଏଲେ। କାଁ ବଏଲେ? ଏ ଫଲନା, ଫଲନା ବଏଲେ ତାର୍ ନାଁ, ଏ ଫଲନା ରାମ ରାମ ବଏଲେ। ବେଲେ ଇଏ ତ ଆଚମ୍ବିତ ହେଇଗଲା, ଆଁ ଫାରି ପକାଲା, ଆଚମ୍ବିତ ହେଇଗଲା। ଆରେ, ଇଟା ତ ଗୁରୁ ମତେ ଦେଇଥିଲେ, ଏଇ ମନ୍ତ୍ରଟା କାହାକେ କହେବୁନି, ତୁଇ ମନେ ନିଜେ ନ ରଖିଥିବୁ, କାହାକେ କହେବୁନି, ଇଦି ସେଦି କରବୁନି, ଆଉ ତୁଇ ମନେ ରଖିଥିବୁ, ଆଉ ଇଟା ଗୁପ୍ତ ମନ୍ତ୍ର ଏ ବୋଲିକିରି ଗୁରୁଦେବ କହିଥିଲେ। ଆଉ ଇଟା କେନ୍ତା ଇଟା ସଭେ ତ ଜାନିଛନ୍। ଗୁରୁ ଠକିଦେଲେ। ଇଟା ଫେଲ୍ କାମ୍ କରଲେ। ସେ ଗୁରୁ ନେକେ। ହେଲେ ଗୁରୁ ନେକେ ଗଲେ, ସେ ଶିଷ୍ୟ ଗଲା ଗୁରୁ ନେକେ। ହେଲେ ଗୁରୁ କହେଲେ, ଗୁରୁକେ, ଗୁରୁଦେବ, ମୁଇଁ ତମକେ, ମୁଇଁ ଗୁଟେ ପଚରାବି, ମୁଇଁ କିଛି ଗୁଟେ କହେବି ତମକେ। ତାର୍ ପ୍ରାର୍ଥନା ପହେଲା, ସେ ଶିଷ୍ୟ ପହେଲା ଗୁରୁକେ। ହେଲେ ଗୁରୁଦେବ କହେଲେ ଯେ ର, ଇ ଯେନ୍ ଗୁଟେ ଜିନିଷଟେ ଅଛେ, ଇ ପଥରଟାକେ ଯା, ତୁଇ ବଜାର ଯା, ବଜାରନେ ବିକିକିରି ଆନବୁ। କିନ୍ତୁ ତାର୍ ରେଟ୍କେ ପଚରାବୁ, ଜିନିଷ୍କେ ନି ବିକବୁ, ରେଟ୍କେ ପଚରାବୁ ଆଉ ଫେର୍ ଧରିକିରି ଆଇବୁ, କହେଲେ ସେ ଶିଷ୍ୟକେ। ତାର୍ ମାନେ ଶିଷ୍ୟକେ ଗୁରୁ କହେଲେ, ପଚରାବୁ ରେଟ୍ଟା କେତେ କେତେ ଟଙ୍କା ଯେ, ସବକେ ଟିକେ ଟିକେ ପଚରାବୁ, ଆଉ ରେଟ୍ଟା ଲେଖବୁ ଗୁଟେ ଡାଏରୀରେ, ଖାତାରେ ତୋର୍ ଲେଖବୁ, ଆଉ ଫେର୍ ଧରିକିରି ଆଇବୁ। ହେଲେ ହଉ, ଠିକ୍ ଅଛେ ବଏଲା। ଆଉ ସେ ଧରଲା ସେ ଜିନିଷଟା, ଗଲା ବଜାର। ବଜାର ଯେତେଖୁନ୍ ଗଲା, ଗୁଟେ ହେନେ ବାଇଗନ୍ ବିକୁଥିଲା, ପାତଲଘଣ୍ଟା ବିକୁଥିଲା। ହେଲେ ସେଠାନ୍କେ ପହଞ୍ଚିଲା, ଆଉ ସେନେ କହେଲା ଯେ, ଇ ଗୁଟେ ଜିନିଷଟା ଅଛେ, ମୁଇଁ ବିକବି କହୁଛେଁ, କେତେ ଟଙ୍କା ହେବା କହେଲା। ବେଲେ ସେ କହେଲା, ତ ମୁଇଁ ତ ଜାନିନି କେତେ ଟଙ୍କା ହେବା ଯେ, ଆଦେ ବାଇଗନ୍ 2 କେଜି ଦେବି, ସେ କହେଲା, ସେ ବାଇଗନ୍ ବାଲା। ସେନୁ ସେ ହଉ, ବାଇଗନ୍ 2 କେଜି ଲେଖିଦେଲା, ଦେ ମୋର୍ ସାମାନ ବଏଲା। ସେ ସାମାନ ମାଗି ପକାଲା। ସେନୁ ଆଉ ଗୁଟେ ଗଲା, ସେନୁ ବାଇଗନ୍ ଦୁକାନୁ ଆଉ ଗୁଟେ ଗଲା, ଯେନ୍ଟା କି ଆଦେ ଟିକେ ବଡ଼୍ ଦୁକାନ ସେତାନୁ, ସେ ବାଇଗନ୍ ଦୁକାନୁ ବଡ଼୍ ଦୁକାନ ସେଟା। ଧରିନିଅ ସବୁ ଜିନିଷ୍ ମିଲୁଛେ, ମନହାରୀ ଦୁକାନ ଧରିନଉ, ମନହାରୀ ଦୁକାନ ନିକେ ଗଲା। ସେନେ କହେଲା, ଇଟା ଆଦେ ଇଟା ଗୁଟେ ଅଛେ ଯେ ବିକବି କହୁଛେଁ, କେତେ ଟଙ୍କା ଦବ? ସେ ଦେଖଲା, ଆଉ ଏଇଟା କେତେ ଟଙ୍କା ଦେବି? ଟଙ୍କା 200 ଅଛେ ମୁନେ ଦେବି କହେଲା। ଟଙ୍କା 200 ଲେଖିଦେଲା, ଆଉ ଦିଅ ସାମାନକେ ବଏଲା। ଆର୍ ଫେର୍ ଆନି ପକାଲା। ସେନୁ ଗଲା ଯେ କପଡ଼ା ଦୁକାନ ଗୁଟେ ବାଲା ନେକି ଗଲା। କପଡ଼ା ଦୁକାନ ବାଲା ନେକି ଗଲା ବେଲେ ସେ କପଡ଼ା ଦୁକାନ ବାଲା ଦେଖଲା ଆଉ ଇଟା ଟଙ୍କା 1000 ଦେବି କହେଲା। ବେଲେ ଫେର୍ ଟଙ୍କା 1000 ଲେଖଲା, ଫେର୍ ସେନୁ ଆନି ପକାଲା। ସେନୁ ଗଲା, କେନ୍କେ ଗଲା? ସୁନା ଦୁକାନକେ ଗଲା। ସେ ସୁନା ଦୁକାନ ଦେଖଲା, ଆରେ ବାବୁ, ଇଟା ତ ହୀରା ଏ, ଇଟା ତ ହୀରା ଏ ବଏଲା। ଆଉ ସେନୁ ସେ କହେଲା ଯେ ମୁଇଁ 1 ଲାଖ ଟଙ୍କା ଦେବି ବଏଲା, 1 ଲକ୍ଷ ଟଙ୍କା। ଫେର୍ ଆନି ପକାଲା। ଗଲା ଯେ ଏଦେ ସେନୁ ସେ ବଡ଼୍ ସୁନା ଦୁକାନୁ ଆଉ ଟିକେ ବଡ଼୍ଟା ନେକେ। ସେ ସୁନା ଦୁକାନ ଯେ ଥିଲା, ସେଟା ତ ସେ ବନଉଥିଲା, ଠୁକୁର୍ ଠାକର୍ ବନେଇ ବୁନା କରି ସୁନା ବିକୁଥିଲା। ଏଖେନ୍ ସୁନାର ଦୁକାନ, ଯେନ୍ଟା କି ଗୋଦାମ, ସେ ଦୁକାନ ନେକେ ଗଲା। ଆଉ ସେଠାନେ କହେଲା, ଆଦେ ଇଟା ଅଛେ, ବିକବି କହୁଛେଁ ବଏଲା। ସେ କହେଲା, ଦେଖଲା ଆଉ ଜିନିଷଟାକେ, ସେ କହେଲା, 5 ଲାଖ ଟଙ୍କା ଦେବି କହେଲା, 5 ଲାଖ ଟଙ୍କା। ସେନୁ ଆଉ ଗୁଟେ ନେ ଗଲା, ଯେନେ କି ବଡ଼୍ ବଡ଼୍ ପୁରା ଦେ ବଡ଼୍ ହୀରା ଲା ଯେନ୍ତା ବଡ଼୍ ବଡ଼୍ ସୁନାର ପୁରା ଗୋଦାମ ନେକେ ଗଲା। ସେଠାନ୍କେ ଗଲା, ସେ କହେଲା ଯେ ଇଟା ଯେନ୍ ଜିନିଷଟା ଆନିଛୁ, ଇଟା ମୋର୍ ଦୁକାନେ ଯେତ୍କି ସାମାନ ଅଛେ, ଯେତ୍କି ଅଛେ ସୁନା ରୂପା ଯାଣା ବି ଯେତ୍କି ଅଛେ, ସବୁ ଦେଇଦେଲେ ବି କିନି ଇତାର୍ ମୂଲ୍ୟ ନି ହୁଏ। ମାନେ ଦେଇଦେଲେ ବି କିନି ଇତାର୍ ମୂଲ୍ୟକେ ମୁଇଁ ଚୁକେଇ ନି ପାରେ, ଇଟା ହେତ୍କି ରେଟ୍ ଏ ବଏଲା। ଇଟା ଇନର୍ ନୁହେଁ, ଇଟା ଅଲଗା ନର୍ ଏ। ସେଟା ସେ କହେଲା। ବେଲେ ସେ ଶୁନି ସେଟା ବି ଲେଖିଦେଲା, ଧରିକିରି ଆସ୍ଲା। ଧରିକିରି ଆସ୍ଲା, ତାର୍ ଗୁରୁକେ କହେଲା, ଆଦେ ଇଟା ଏନ୍ତା ଆଦେ ଏନେ ବାଇଗନ୍ ବାଲା 2 କେଜି ଦେବି ବଏଲା, ସେନୁ ସେ ମନହାରୀ ବାଲା 200 ଦେବି ବଏଲା, ସେ 1000, ସେ ଲାଖେ, ସେ 5 ଲାଖ ଏନ୍ତା। ଆଉ ଗୁଟେ କହେଲା ଯେ ମାନେ ତାର୍ ମୂଲ୍ୟ ମୋର୍ ସବୁ ଦୁକାନଟା ନେଇଗଲେ ବି ତାର୍ ମୂଲ୍ୟ ମୁଇଁ ଭରି ନି ପାରେ ବୋଲିକିରି ସେ କହେଲା। ବେଲେ ଗୁରୁ କହେଲେ ଯେ ଦେଖଲୁ, ସେନ୍ତା ଯିଏ, ଗୁରୁ କହେଲେ, ଯିଏ ଯେନ୍ଟା ତାର୍ ମୂଲ୍ୟ ଜାନିଛେ, ସେ ସେଟା କରିପାରବା। ଯେନ୍ତା ଇତାର୍ ମୂଲ୍ୟଟା ବାଇଗନ୍ ବାଲା ନି ଜାନି, ସେନୁ ମନହାରୀ ବାଲା ନି ଜାନି, କପଡ଼ା ଦୁକାନ ବାଲା ନି ଜାନି, ସୁନା ବାଲା ଜାନି, ସେନୁ ଯେ ଯେ ତାର୍ ମୂଲ୍ୟ ଦେଇ ନି ପାରେ, ଯେତ୍କି ରେଟ୍ ଯେ ମୋର୍ ଦୁକାନ ସରିଗଲେ ବି ନି ଦେଇପାରେ ଯେନ୍ ବଏଲା, ସେ ଜାନିଛେ ତାର୍ ମୂଲ୍ୟ କେତେ। ସେନ୍ତା ଜଣେ ରାମ୍ ରାମ୍ ବଏଇଦେଲେ ବି ତାର୍ ମୂଲ୍ୟ ନି। ମୂଲ୍ୟର ଯିଏ ଜାନବା, ରାମ୍ ନାମକେ ସବୁବେଲେ ଗାଉଥିବା, ମନ ଧନ ପ୍ରାଣ ଧ୍ୟାନ ଦେଇକିରି ଗାଏବା, ହେଲେ ଯାଇକିରି ସେ ତାର୍ ମୂଲ୍ୟଟା ଜାନିପାରବା, ସେ ମନ୍ତ୍ରର କାରଣଟା ଜାନିପାରବା। ସେନ୍ତା କହିକିରି ଗୁରୁ ତାକେ ବୁଝାଲେ। ବେଲେ ସେ ସେନୁ ବୁଝିପାରଲା ଶିଷ୍ୟ ଯେ ଜିନିଷଟା କାଏଁଟେ କହିକିରି। ସେଥିର୍ଲାଗି ଆମେ ଭଗବାନର ନାଁ ଦେଖ, 24 ମିନିଟ୍, 24 ଦୁଗୁଣେ 48 ମିନିଟ୍। ଦିନରେ 48, 48, ଦୁଇଥର 48 ମିନିଟ୍ ସକାଲେ, 48 ମିନିଟ୍ ସନ୍ଧ୍ୟାରେ ଆମେ ଧ୍ୟାନ ଦେବାର୍ କଥା। ମହାପ୍ରଭୁ ଜପ୍ ଟିକେ ଧ୍ୟାନ ଦେବାର୍ କଥା। ଯେନ୍ସି ନାମଟେ ହେଲେ ଗୁଟେ, କିଛି କଥା ନିନ, ଯେନ୍ ମହାପ୍ରଭୁ ନାମ ଗୁଟେ ହେଲେ, ଆମେ ସେ ନାମଟା ଜପ୍ ନି କରବାର୍। ତ 24 ମିନିଟ୍ ନି ହେଲା, 12 ମିନିଟ୍ ହେଲେ ଜପ୍ କରବାର୍ କଥା, ଧ୍ୟାନ ଦେବାର୍ କଥା ମହାପ୍ରଭୁରେ। ବସିକରି ଆରାମସେ ଧ୍ୟାନରେ ବସଲା, ଆରାମସେ ବସଲା, ସନ୍ଧ୍ୟା ଦେଲା, ମହାପ୍ରଭୁ ଧ୍ୟାନରେ ବସଲା, ମହାପ୍ରଭୁଙ୍କର କିଛି ଆଦେ ନାମ ଗୁଟେ ଆମେ ଜପ୍ କରବାର୍ କଥା, ଧ୍ୟାନ ଦେବାର୍ କଥା। ଆମେ ସେ ଜିନିଷଟା କରବାନି। ଆଉ ଢୁକୁଛୁଁ, ହୁଡ଼ୁର ତୁଡ଼ୁର ସନ୍ଧ୍ୟା ଟିକେ ଦେଇ ଦେଉଛୁଁ, ଖାଡ଼ି ଫୁର୍ ଉଡ଼ାଲା ଦେଲା, ଭାଗଲା ହେଦି। ଏନ୍ତାଥି କାମ୍ ନି ବାଜେ। କୁଦା ନର୍ଦା ହେଇଗଲା। ଆମେ ପରେ ଖାଇ ବସୁଛୁଁ ଯେ କମ୍ ସେ କମ୍ 15 ମିନିଟ୍ ଖାଉଛୁଁ, 10 ମିନିଟ୍ ଖାଉଛୁଁ। ମହାପ୍ରଭୁକେ ଦେମା ଧର ପଲାମା କେଁ? ମହାପ୍ରଭୁ ନେ ବସମା, ତାଙ୍କର୍ ସାଙ୍ଗରେ କଥା ଲାଗବାର୍ କଥା, ତାଙ୍କର୍ ନାମ ଭଜନ ଟିକେ କରବାର୍ କଥା। 10 ଜଣ ବସିକରି ନାମ କଲେ ନି ହେ, ନିଜେ ବି ହରେ କୃଷ୍ଣ ହରେ କୃଷ୍ଣ କରିକରି ଭଜନ କରି ଭଜବାର୍ ବି କଥା ଜରୁରୀ। ତ ଠିକ୍ ଅଛେ, ଗୁରୁ ଶିଷ୍ୟର ଆଜ୍ ଆଶା କରୁଛେଁ କାହାନୀଟା ଭଲ୍ ଲାଗିଥିବା। ତ ଭଲ୍ ଲାଗିଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଚ୍ୟାନେଲ୍କେ ଜରୁର କରବ। ରାଧେ ରାଧେ, ଜୟ ଶ୍ରୀ ରାମ, ଭାରତ ମାତା କି ଜୟ, ଜୟ ହିନ୍ଦୁ ରାଷ୍ଟ୍ର।